ଯେତେ ବି ଆମର୍ ଚାଷୀ ଭାଇମାନେ ଅଛନ୍, ସେମାନଙ୍କର୍ ଲାଗି ଗୁଟେ ଖୁସି ଖବର ଆସିଛେ ଆଜ୍ଞା। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ, ଭିଡିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ ଆଜ୍ଞା। ଏନ୍ତା ନୂଆ ନୂଆ ଅପଡେଟ୍ ମାନେ ଆସୁଥିଲେ ଆମର୍ ଭିଡିଓରେ ଆପଣମାନେ ଦେଖିପାରବେ। ସେଥିର୍ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍, ତାହେଲେ ଆମର୍ ଭିଡିଓକେ ଲାଇକ୍ କରିକିନା ସବସ୍କ୍ରାଇବ୍ କରିକିନା ରଖୁନ୍ ଆଜ୍ଞା। ଯେତେ ବି ଚାଷୀ ଭାଇମାନେ ଅଛନ୍, ସେ ଲୋକକେ 12,500 ଟଙ୍କା, ଆମର୍ ଯେନ୍ ଭୂମିହୀନ ମାନେ ରହୁଛନ୍, ସେ ଲୋକକେ 12,500 ଟଙ୍କାଟା ମିଲବା ଆଜ୍ଞା। ସେଥିର୍ଲାଗି ଆପଣମାନେ ମନ ଧ୍ୟାନ ଦେଇକରି ଶୁନୁନ୍। ଆମର୍ 3 ଦିନ ଅଛେ, ଯେନ୍ଟା 28 ତାରିଖରେ ଗୁରୁବାର ଦିନ ଆପଣମାନେ ସମସ୍ତେ ସିଏମ୍ କିଷାନଟା ପାଇବେ 2000-2000 ଟଙ୍କା। ଆରୁ ଭୂମିହୀନ ମାନେ ଯେନ୍ ମାନେ ଅଛନ୍, ସେ ଲୋକକେ 12,500 ଟଙ୍କା କେନ୍ତା କରି ମିଲବା ଆଜ୍ଞା? ଯେନ୍ ମାନେ ଭୂମିହୀନ ଅଛନ୍, ସେ ଲୋକକେ 12,500 ଟଙ୍କା ମିଲସି। ଦେଖୁନ୍, ଆପଣମାନେ ପହେଲା କିସ୍ତିରେ 5000 ଟଙ୍କା ପାଇବେ, 2 ନମ୍ବର କିସ୍ତିରେ 5000 ଟଙ୍କା ପାଇବେ, 3 ନମ୍ବର କିସ୍ତିରେ 2500 ଟଙ୍କା ଆପଣମାନେ ସିଏମ୍ କିଷାନଟା ପାଇବେ ଆଜ୍ଞା। ଆପଣମାନଙ୍କରଟା, ଭୂମିହୀନ ମାନଙ୍କରଟା ଡିକ୍ଲେୟାର ନି ହେବା ତାହେଲେ ଇଟା। ଭିଡିଓ ମାନକେ କହୁଛନ୍ 12,500 ଭୂମିହୀନ ମାନକେ, ହେଲେ ବି ସରକାର ତରଫରୁ ଡିକ୍ଲେୟାର ନି ହେବାର ଭୂମିହୀନ ମାନକେ ପଇସାଟା ମିଲବା ବୋଲିକରି। ପଇସାଟା ଆପଣମାନକେ ଏକା ସାଙ୍ଗେ ନି ଆସେ ଆଜ୍ଞା। 5000 ଟଙ୍କା ମିଲବା ଗୁଟେ କିସ୍ତିରେ, ଆର୍ ଗୁଟେ କିସ୍ତିରେ 5000 ମିଲବା, ଆର୍ ଗୁଟେ କିସ୍ତିରେ 2500। ଏନ୍ତା କରିକିନା ଆପଣମାନକେ 12,500 ଟଙ୍କା ମିଲବା ଆଜ୍ଞା। ସେଥିର୍ଲାଗି ଆପଣମାନେ ଯେତେ ବି ଭୂମିହୀନ ମାନେ ଅଛନ୍, ସେ ଲୋକକେ ନୂଆଖାଇରେ ବି ମିଲିପାରେ ଆପଣମାନକେ, ଗ୍ୟାରେଣ୍ଟି ନିନା। ସରକାର ଯଦି ବି ଡିକ୍ଲେୟାର କରବେ, ଭୂମିହୀନ ମାନକେ ବି ମିଲବା। ଭୂମିହୀନ ମାନକେ ବହୁତ ଦିନ ହେଲାନ ନି ମିଲବାର ଆଜ୍ଞା। ଆମର୍ 2024ରେ ମାର୍ଚ୍ଚ ମାସେ ଭୂମିହୀନ ମାନକେ ମିଲିଥିଲା। ସେଥିର୍ଲାଗି ଏବେ ଯଦି ବି ସରକାର ଡିକ୍ଲେୟାର କରବେ ବେଲେ, ଆପଣମାନେ ଯେତେ ବି ଚାଷୀ ଭାଇମାନେ ଭୂମିହୀନ ମାନେ ଅଛନ୍, ସମସ୍ତଙ୍କେ ପଇସା 5000 ଟଙ୍କା କିସ୍ତିରେ ମିଲବା ଆଜ୍ଞା, ବୁଝଲେ କି ନି? କିସ୍ତି କିସ୍ତି କରି ମିଲସି, 5-5000 କରିକିନା, ତାପରେ 2500, ତିନିଟା କିସ୍ତିରେ ଆପଣମାନେ 12,500ଟା ପାଇପାରବେ ଆଜ୍ଞା। ସେଥିର୍ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ, ଆମର୍ ଭିଡିଓକେ ଲାଇକ୍ କରିକିନା, ଆମର୍ ଭିଡିଓକେ ସବସ୍କ୍ରାଇବ୍ କରିକିନା ରଖିଛନ୍ ଆଜ୍ଞା। ଯେନ୍ତା ଆମେ ସରକାର ତରଫରୁ ନୂଆ ନୂଆ ଅପଡେଟ୍ ମାନେ ଆଏସି, ସେ ଅପଡେଟ୍ ମାନେ ଆମର୍ ଚ୍ୟାନେଲ୍ରେ ଛାଡୁଥିସୁଁ ଆଜ୍ଞା। ଧନ୍ୟବାଦ।